ହେ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ। ମୁଇଁ ସ୍ନିଗ୍ଧା, ଆପଣମାନକେ ଆଜିର୍ ବ୍ଲଗ୍ ନେ ଆଉ ଏସ୍କେ ବ୍ଲଗ୍ ନେ ବହୁତ ସାରା ୱେଲକମ୍। ତ ଆଜ୍ ହଉଛେ ସୋମବାର, 20 ତାରିଖ, ଆଉ ମୋର୍ ନନନ୍ଦର ବି ବର୍ଥଡେ ଆଏ, କଳ୍ପିତାର। ତ ଆଜ୍ ଅଷାଢ଼ ମାସ, ମାନେ ଆମର ତ ଅଷାଢ଼ ମାସ ଢୁକି ଗଲାନ, ତ ତାଙ୍କେ ଆଜ୍ ଯାଇଛନ୍ ଡାକିକା ଅଷାଢ଼ ମାସର। ଆଉ ଫାଷ୍ଟ ବରଷ ତ ସବୁ ତିହାରକେ ତିହାର ଯାଇକା ଲାଗ୍ସି। ତ ଆଜ୍ ଯାଇଛନ୍ ଆଜ୍ ଡାକିକା, ତାକୁ ଡାକି ଡୁକା କରି ଆନବେ। ତ ଭିଡ଼ିଓ ଆପଣମାନଙ୍କୁ ମୁଇଁ ଦେଖାବି ଆଜିର୍ ଭିଡ଼ିଓ ସବୁ। ତ ଆକ୍ଚୁଆଲି କାଲି ହିଁ ଯିବାର ଥିଲା ତାଙ୍କେ ଡାକିକା। ତ କାଲି ଆକ୍ଚୁଆଲି ବର୍ଷା ବହୁତ ହି ହେଲା ଆମର ଇଆଡ଼େ, ଆଉ କଣ୍ଟିନ୍ୟୁ ଇଭିନିଂଟା ତ ପୁରା ବର୍ଷା ବର୍ଷା ଥି ପଲେଇ ଗଲା, ସେଥିର୍ଲାଗି କାଲି ଯାଇ ହିଁ ନି ପାରଲେ। ହିଁ ଏଇଟା ବାହାରି ଗଲେ ଏଇଟା ଯିବାର ଲାଗି ତାଙ୍କେ ଡାକିକା। ଆଉ ପାଗଟା ତ ବାଦଲିଆ ହିଁ କରିଛେ, ମାନେ ଫିର୍ ସେ ବର୍ଷା ହେବା ଲେଖେ ଲାଗୁଛେ। ବର୍ଷା ମାସ ବି ପଲେଇ ଆସଲା, ଆଉ ବର୍ଷା ବି ହେବାର ବି କଥା, ଚାଷ ମାନେ ସବୁ କେନ୍ତା ହେବା ନେଲେ। ତ ବର୍ଷା ବି ହଉଥାଉ, ଚାଷ ମାନେ ବି ବହୁତ ଭଲସେ ହେବା। ଆଉ ଆଜିର୍ ଭିଡ଼ିଓ ଦେଖମା, କଳ୍ପିତାର ବର୍ଥଡେ ସେଲିବ୍ରେଟ୍ କେନ୍ତା କେନ୍ତା ସବୁ ହଉଛେ। ତ ଭିଡ଼ିଓରେ କଣ୍ଟିନ୍ୟୁ ରହିବେ। ଆଜିର୍ ଭିଡ଼ିଓ ଯଦି ଭଲ ଲାଗ୍ବା ଆପଣମାନକେ, ବହୁତ ସାରା ସେୟାର କରବେ, ଲାଇକ୍ କରବେ ଆଉ ସବସ୍କ୍ରାଇବ୍ କରବେ। ଯେ ଯେ ସବସ୍କ୍ରାଇବ୍ ନିହା କରନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ପାଖେ ଥିବା ଘଣ୍ଟି ବଟନ୍କେ ବି ପ୍ରେସ୍ କରିଦେବେ। ତ ମୁଁ ଆମର ଯେନ୍ସି ଭିଡ଼ିଓ ଅପଲୋଡ଼ ହେଲେ ଆପଣମାନଙ୍କର ପାସ୍କେ ନୋଟିଫିକେସନ୍ ଯିବା। ଆଉ ତାଙ୍କର ଲାଗି ଯେନ୍ ଗିଫ୍ଟ ଆସିଛେ, ମାନେ ତ ଗଲା ଭିଡ଼ିଓରେ ତ ସରପ୍ରାଇଜ୍ ତ ମୁଁ କହିକିରି ମାନେ ଖାଲି ଜଷ୍ଟ ଡେଲିଭରି ବାଲାର ହିଁ ଭିଡ଼ିଓ କରବାର ଥିଲା, ଲେକିନ୍ ଗଲତି ସେ ମାନେ ଦେଲେ କହି କାଣା ଅଛେ ସେ ଗିଫ୍ଟ ନେ। ଯେ ଯେ ନୋଟିସ୍ ମାନେ କରିଥିବେ, ଦେଖି ମାନେ ଜାନିଥିବେ କାଣା ଅଛେ ସେ ଗିଫ୍ଟ ନେ। ଲେକିନ୍ ଆଜି ହିଁ ଦେଖାବି ଆପଣମାନକେ ସେ ଗିଫ୍ଟ ମାନେ କାଣା ଅଛେ। ଆଉ ଯେ ନିହା ଦେଖୁନ୍, ଜାନି ବି ପକେଇଥିବେ ନ କାଣା ଜିନିଷଟା କାଣା ଯେ। ଲେକିନ୍ ଦେଖମା ଆଜି ଦିନେ ମାନେ ଇଭିନିଂ ନେ କାଣା ସବୁ ହଉଛେ, କେନ୍ତା ହଉଛେ, ଆପଣମାନଙ୍କୁ ମୁଇଁ ଦେଖାବି ସବୁ। ତ ଠିକ୍ ଅଛେ, ଆପଣମାନେ କଣ୍ଟିନ୍ୟୁ ରହୁନ୍ ଭିଡ଼ିଓ ନେ ଆଉ କମେଣ୍ଟ କରବେ ବହୁତ ସାରା ଆପଣମାନଙ୍କୁ କେନ୍ତା ଲାଗଲା ଯେ। ଗାଧି ପକାଲା ଲାଗି ବାଛି, ଅଗଧୁଆ ପଲେଇ ଆଇଲ। କାଲୁ। ପକଡ଼ୋ, ପକଡ଼ୋ, ପକଡ଼ୋ। ଆରେ! ନିଜର ଭିଡ଼ିଓ ବେଲ। ମନେ କହୁଛ କି ରେ? ନିଜର ଭିଡ଼ିଓ ଥି କାଁ ଲାଗୁନି? ମୁଇଁ ଏଟା କଲର ସକାଳେ ଧୋଇଥିଲି, କଲର ମିଶେଇ କରି କଲର। ମତେ କାଣା ଏଇଟା କହୁଛ ରେ? ନା, ମୋର୍ ଏଖେନ୍ ବର୍ଥଡେ ସେଲିବ୍ରେଟ୍ ହେବା ଘରେ, ଇଟା ମାନେ କେକ୍ କଟିଂ ହେବା, ତ ବେଲୁନ୍ ମାନେ ବି ସବୁ ଫୁଟି ଆଉ ଗଲା ରେ ବେଲୁନ ଫୁଟି। ବନ୍ଦ ਹੋ ଯାଅ। ଆଜା, ଆଜା, ଆଜା। ଆଜା ରେ। ଏ, ସୁରଜ ଲଗା। ନି ଜଲିସ୍ ହେଲା। ଆଉ ଗୁଟେ ଆନ, ସେ ଆନ, ଇଲେ ଜଲବା, ଜଲିସ୍ କା ଦ, ସବୁ ଜଲି। ଇ ଦିଅ। ମ୍ୟାଜିକ୍ କ୍ୟାଣ୍ଡେଲ୍ ଚପକା ଆନେ, କେନେ ଗୁଟେ? ଜଲଦି ମେଲ୍ଟ ହେଇଯିସ୍ ନ, ଜଲଦି କାଟ। କେନ୍ ମ୍ୟାଜିକ୍ କାମ ଦେ? Happy birthday to you. Happy birthday, dear Kalpita. Happy birthday to you. ବାଲଟା ଲାଗି ଯାଉଛି। ଫୁକ, ଫୁକ। ଓ, ତେ ନି ଲିଭାର ରେ। ଜଲ୍ଦି କଳ୍ପିତା, ଆ ଜଲ୍ଦି। ଆରେ, ଏମିତି ପରେ ପଇସା ଦେ, ଫୁକି ସାର ତ। ଫୁକା ରେ ବା, ଫୁକା। ଏ ଜଲ୍ଦି। ଏ ବାବୁ, ଧର, ବେଟିକେ ହାତ ଧର। କରୁଥିବ, ଇଲା ସବୁ ଛିନଛତର କରିଦବ। ମେଲ୍ଟ କରା ଦେ, ହାଙ୍ଗ ଛିନଛତର ନି। କା ଫ୍ରିଜ୍ ରଖବୁ, ଫ୍ରିଜ୍ କା ରଖବୁ? ବାବୁଲା ତ? ୟମ୍ମି, ବାବୁ, କେନ୍ତା ଲାଗୁଛି? ୟମ୍ମି। ତାର କା? ବସି ବସି ସବୁ। Happy birthday. Happy birthday କା? ଇଟା ନୂଆଖାଇ ଏ କା? ଉନକର ଗାଲେ ଟିକେ ଲଗାଇ ତ। ତିହାର ବାହାର। ସେନ୍ ଦଦା ଦେ ଯିବା। ଦଉନ, ପଲାବୁ। ମନା ଦି ଯାଉ। କ୍ରିମ୍ ତ ବାହାରୁଛି, ବାକି ଭଲ ଲାଗୁଛି ରେ। ଠିକ୍ ଲା, ମସ୍ତ ଲାଗୁଛି ତାକୁ। କ୍ରିମି ବାଲା ହେ। ମୋର ଆଡ଼େ ପଲା ନା, ଭିଡିଓ କରତ କା। ଏ, ମୋଲା ଗୋଟେ ଭିଡିଓ। ଆର୍ଯ୍ୟନ ଦି, ପ୍ରିୟଙ୍କା ଦି। ତୁମ ଦେଇଦ। ରହ ଗୋ। ତୁମ ଦେଇଦ। ଚକୁଲା କିଏ ତୁମେ? ଏଥିରେ ତଲେ ଆଉ ଗୋଟେ ଜାଗା ଦେଖ, ବୁଝ? ମୋ କଥା ବୁଝ ନି। ତଲେ ଆଉ ଗୋଟେ ଜାଗା ଦେଲେ ଭଲ ଥିଲା। କେନ୍ତା ଖାଇବା ଯେ? ନନୀକେ ଗାଲେ ଟିକେ ଲଗା ଦବ। ଭଲ, କେନ୍ତି ଗୋ? ସେଠି ଫାଳେ ଦେ। ରହ ତ। ଆଉ କିଛି नहीं है। ଶାଗୁଆ ଗେଞ୍ଜି ପିନ୍ଧୁ ଗେଞ୍ଜି ମୁଇଁ ତ ରହିଗଲା। ଏ ଯିବା ରେ ବୁଆ। ଏଟା କାଁ ଏ ଟିକେ ଦେଖୁଁ। ଦେଖ ଲା ଟିକେ ଦେଖା, ଦେଖ ତ କାଁ ଏଟା ଯେ। କାଁଟା କଲୁ ଟିକେ ଦେଖ। ମହେଶା ବେଟି। କେନ୍ତା ଅଛେ? କେନ୍ତା ଅଛେ ଗୋ, ଟିକେ ଟିକେ କହ। ପ୍ଲେନ୍। ଇଟା ତ ଫଟାଫଟ ସାରି। କେନ୍ତା ଲାଗଲା ଯେ କହବୁ ଗିଫ୍ଟଟା? ତୋର ବହୁର ଚଏସ୍ ଏଇଟା। ଆସ, ଦେଖେ ଆସ। କେନ୍ତା କରି ଆଇଛ ଯେ କଲକଲ ଦେଖ। ଏ ବାବୁ। ଏଟା କାଏଁ ରେ? ଦେଖ, ଦେଖ ଟେ। ଆରେ ମନା, ଏ ମନା ଯୁଗିତା କାଁ କହୁ? ଆଉ ବର୍ଥଡେ ପାର୍ଟି ତ ସରିଗଲା ନା, ଆଉ ଏଖେନ୍ ଇଟା ଖାନା ପିନା ହେବା, ମାନେ ଡିନର। ତ ସେଥିଲାଗି ଇଆଡ଼େ ପୁଡ଼ି ପୁଡ଼ା ବି ବେଲୁଛନ୍ ଆମର କଳ୍ପିତା। ନିଜର ପଟରେ ନିଜ ଟିକେ ମେହନତ କରିକା ଲାଗୁଛେ ତାଙ୍କେ। ଆଉ ଇଆଡ଼େ ଚନା ଝୋଲ ପୁଡ଼ି ସାଙ୍ଗେ ଇଆଡ଼େ ମାନେ ମୁଇଁ ରାନ୍ଧି ରୁନ୍ଧାକେ ବି ସାରିଦେଲିନ। ଇଆଡ଼େ ଅଛନ୍ ମା ଆମର, ପୁଡ଼ି ଛାନୁଛନ୍, ଆପଣମାନକେ ମୁଇଁ ଦେଖଉଛେଁ। ମା ଯା ଆସ। ଗେଟ୍ ପରେ ଖୋଲିବ, ଚଲ, ଚଲ। ହେଁ? ଗାଇସ୍। ଗେଟ୍ ଖୋଲା ଯିବ। ଗୋଟେ ଜୁଆଇଁ ବାବୁକେ ଗେଟ୍ ଖୋଲବା ଡ୍ୟୁଟି ଦିଆଗଲା। ଆମର ଗେଟ୍ ଖୋଲା ଅଭ୍ୟାସ ଅଛେ। ଅଭ୍ୟାସ ଅଛେ, ଡ୍ୟୁଟି ତ ଏଟା କରୁଥିବେ। ଗେଟ୍ ଖୋଲା ଅଭ୍ୟାସ। ଗେଟ୍ ଖୋଲା ଅଭ୍ୟାସ ଅଛେ ତ ଟ୍ରାକ୍ଟରଟା ଢୁକଉଛନ୍, ସେଥିର୍ ଲାଗି ଏନେ ଗେଟ୍ ଖୋଲା ଯାଉଛେ ବାରିଦି। ଆଉ ଆଜିର ଭିଡିଓ ତ ଏତ୍କି ଦୂର ଥିଲା, ଫେର୍ ଗୁଟେ ନେକ୍ସଟ ଭିଡିଓ ନେଇକରି ଆସ୍‌ବି। ବର୍ଥଡେର ଭିଡିଓ ଥିଲା କଳ୍ପିତାର। ତ ଆଉ ଯେନ୍ ଗିଫ୍ଟ ଆପଣମାନଙ୍କୁ କହିଥିଲି, ସରପ୍ରାଇଜ୍ ଗିଫ୍ଟ, ସେଟା ତ ଦେଖିଥିବେ ବି ଆପଣମାନେ। କମେଣ୍ଟରେ ନିହାତି ଭାବରେ ବତାବେ ଆପଣମାନଙ୍କୁ କେନ୍ତା ଲାଗଲା ଯେ। ତ ଠିକ୍ ଅଛେ, ଭିଡିଓକେ ଇନେନ ଏଣ୍ଡ କରବି, ଫେର୍ ଗୁଟେ ନେକ୍ସଟ ଭ୍ଲଗ୍‌ନେ ଦେଖା ହେମା। ରହୁଛେଁ, ବାଏ ବାଏ।